ଜୁହାର। ଆଜି ହଉଛେ ଗଣେଶ ପୂଜା, ଆଉ ସମସ୍ତଙ୍କୁ ମୋର୍ ଗଣେଶ ପୂଜାର ହାର୍ଦ୍ଦିକ ଶୁଭେଚ୍ଛା ଓ ଅଭିନନ୍ଦନ। ତ ଇଟା ମୁଇଁ ଭିଡିଓ ଟିକେ ବନେଇ ଦେସି ବୋଲି। ଆଜକା ଗଣେଶ ପୂଜା, ବହୁତ କାମ୍ ଲାଗି ମୁଇଁ ଭିଡିଓ ବନେଇ ନାଇଁ ପାରଲି ବିଲକୁଲ ବି। ତ ସବକୁ ଇଟା ଗଣେଶ ଚତୁର୍ଥୀର ଶୁଭକାମନା। ତ ସକାଲୁ ଉଠୁନ୍ ସାର୍ ମୁଇଁ କିଛି ଭି ଭିଡିଓ ବିଲକୁଲ ନାଇଁ ବନେଇ, ଆଉ ଇଟା ଖାଲି ଛୋଟ୍ଟେ ଭିଡିଓ ବନଉଛେଁ ଆଉ ଅପଲୋଡ୍ କରିଦେମି। ଆଉ ଇ ଜାଗାରେ ମୁଇଁ ଖୁରିକିନା ମାଜିକରି, ଘର୍ ଦୁଆର୍ ଧୋଇକରି ସବୁ କାମ୍ କରିଦେଇଛେଁ। କାଲ୍କା ନୂଆଖାଇ ଏ ଯେହେତୁ ଆଜକା ମୋର୍ ସବୁ କାମ୍ ସରିଗଲାନ। ଗାଧି ବୁଡ଼ି କରି ମୁଇଁ ଶାଢ଼ୀଟେ ପିନ୍ଧି ଦେଇଛେଁ, ମେକଅପ୍ ହେଇଯାଇଛେଁ। ଆଉ ଆମର୍ ବାବୁ ଆଜକା ଯିବା ଇସ୍କୁଲ ବେଲେ ତାହାକେ ଫେର୍ ବହରାମି। ତାପରେ ଇଟା ଯିବା ଆମର୍ ବାବୁ ଗଣେଶ ପୂଜା, ତ ତାହାକେ ଖାଇବାର୍କେ ଯୁଡ଼େ ଦେଇଦେଲି। କେତେବେଲେ ଖାଇବାର୍କେ ଦେବେ କିଏ ଜାନେ, ବାକି ମୁଇଁ ଯୁଡ଼େ ଦେଇଦେଲି। ରାନ୍ଧି ସାରିଥିଲି ନ ଭାତ୍, ମୁନଗା ଶାଗ୍ ଆଉ ଭାଜି ଶାଗ୍ ରାନ୍ଧିଥିଲି। ଆଉ ତାହାକେ ଖୁଏଇ ସାରିକିନା ଇଟା ରେଡି କରିନେଲି ଇସ୍କୁଲକେ ଯିବାର୍ ଲାଗି। ଇଟା ତାର୍ ନୂଆ ଡ୍ରେସ୍ ଯେନ୍ଟା ଘିନି ଦେଇ। ଆଉ ମୁଇଁ ଇଟା ଭାତ୍ ନାଇଁ ଖା ବୋଲୁଥିଲି, ଆଉ ମତେ ଜବରଦସ୍ତି ଭାତ୍ ଇଟା ମୁଇଁ ଖୁଏଇଦେମି ଆନ ବୋଲି ଇଟା ମତେ କହୁଥିଲେ, ଆଉ ଭାତ୍ ଖୁଏଇଦେଲେ ମତେ। ଆଉ ଇ ଜାଗାରେ ମୁଇଁ ନାଇଁ ଖିଆ, ନାଇଁ ଖିଆ। ଆଉ ଇଟା ମୁଇଁ ଯୁଡ଼େ ଖାଇଦେଲି। ନାଇଁ, ମୁଇଁ ପଛେ ଖାଇମି ବୋଲି ଭାବୁଥିଲି। ଭୋକ୍ ନାଇଁ ଲାଗୁଥାଇ ମତେ, ହେଲେ ପଛେ ଖାଇମି, ନାଇଁ ଖାଇମି। ମୋର୍ ଭାଞ୍ଜି ପଲେଇ ଆସ୍ଲେ ଆମର୍ ଘରକେ। ବାଏ ବାଏ।